ବୁଡ଼ି ସାରିଲିନ ମୁଇଁ, ଆଉ ବାଲ୍ଟିନେ କପଡ଼ା ଧୁଆ ହେଇଛେ, ସୁଖାବି। ସୁଖେଇ ସାରିଲା ପରେ ଫିର୍ ମୁଇଁ କଥା ଲାଗୁଛେଁ। ନାସ୍ତା ପତର ନିଆ କରେ, ଏଖେନ୍ ନାସ୍ତା କରବି। ଖରା ଛନଛନିଆ ହଉଛେ, ମୁଇଁ କପଡ଼ା ଲତା ସୁଖାସି। ତାଲ୍ ଆନିଥିଲୁ, ବଢ଼େଲ ପାଚି ଯାଇଛେ ଆଏଜ୍, ଆଉ ଇ ମୁଫଲିକେ ବି ସିଝେଇ ଦେଇଛେଁ। କଞ୍ଚା ମୁଫଲିକେ ସିଝେଇକିରି ଖାଇଲେ ଭଲ୍ ଲାଗ୍ସି, ସମସ୍ତେ ଜାନିଛୁଁ ଇଟା। ବେଲେ ଆଜିର୍ ନାସ୍ତା ଇଟା। ଆଉ ଦେଖ, ରୁଟି ଚାହା, ଯେନ୍ଟା ସବୁଦିନରେ ପ୍ରାୟ ବନସି ରୁଟି ଚାହା। ବେଲେ ରୁଟି ଚାହା ଖାଇସାରସି ମୁଇଁ, ଆଉ ଫେର୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଆଉ ଇଟା ଅଦା ଲେସୁନ୍‌କେ କୁଟି ଦେଇଛେଁ, ମିର୍ଚା କାଟିଛେଁ, ଆଉ ଇଟା ସେମି ବହରେଇଛେଁ, ସଫା କରିକିରି ଧୁଇ ଧୁଆ କରି ରଖିଛେଁ। ଆଜ୍ ମୁଇଁ ରାନ୍ଧବି ସେମି ତୁନ୍। ଆଉ ଦେଖ, କୁକର୍ ଥି ତେଲ୍ ବି ଦେଇ ଦେଇଛେଁ, ଜନା ନି ପଡ଼ବାର୍ ନା, ଏନ୍ତା ଟିକେ ଇଏ କରିଦଉଛେଁ। ଦେଖ, ଏଇ କୁକର୍ ଥି ଇଟା ଗୁଟେ ଜନା ନି ପଡ଼େ। ସୁରସୋ ତେଲ୍ ହେଇଥିଲେ ବେଲେ ଜନା ପଡ଼ଥିତା, ଏଇଟା ମୁଫଲି ତେଲ୍ ଏ। ଆଉ ତେଲ୍ ବି ଗରମ ହେଇଗଲାନ, ସୁରସୋ ଦେଇଦେଲି। ସୁରସୋ ଫୁଟନ୍ ଦେଲେ କିନି ବଢ଼ିଆ ଲାଗ୍ସି ଇ ସେମି ସୁମା ରାନ୍ଧବ ହେଲେ। ଆଉ ସୁରସୋ ଦେଇକିରି ରାନ୍ଧବ ବେଲେ ବି ଭଲ୍ ଲାଗ୍ସି, ସୁରସୋ ବଟା ଦେଇକିରି। ଆଉ ମୁଇଁ ଆଜ୍ ମସଲା ଦେଇକିରି ରାନ୍ଧବି, ଖାଲି ଗୁଣା ମସଲା। ଆଉ କୁକର୍ ଟିକେ ରାନ୍ଧୁଛେଁ ଜଲ୍ଦି ହେବା କହିକିରି। ଆଉ ଅଦା ଲେସୁନ୍ ବି ଦେଇଦେଲି। ସୁରସୋ ଚଟକି ଆଇଲା ବେଲେ ଅଦା ଲେସୁନ୍‌କେ ଟିକେ ବାଗିର୍ ଭାଜିଦେବି। ଆଉ ଏନ୍ତା ରାନ୍ଧଲେ ବି ଭଲ୍ ଲାଗ୍ସି। ଦେଖବ, କେବେ ଏନ୍ତା ରାନ୍ଧିକିରି ଦେଖବ, ଫଟାଫଟ ହେସି ଆଉ ଜଲ୍ଦି ବି ହେଇଯିସି ଆଉ କିନି ଭଲ୍ ବି ଲାଗ୍ସି। ଏନ୍ତା ଖାଲି ଗୁଣା ମସଲା ଦେଇକିରି। ଆଉ ଇଟା ଟିକେ ବାଗିର୍ ଏନ୍ତା ଭାଜିଦେବି ଅଦା ଲେସୁନ୍‌କେ, ଆଉ ତାରପରେ ଲଗାବି। କାଁ ହେସି କି ଇ କୁକର୍‌ଟା କିନି ଏନ୍ତା ଟିକେ ଖୁବ୍ ଇଏ ଅଛେ କିନି, ଉପର୍ ଅଛେ ବେଲେ କିନି ମତେ ନି ଦିଶେ ଭଲ୍ କରି, ବେଲେ ଏନ୍ତା ଇଏ କରିକିରି ଦେଖଉଛେଁ। ଆଉ ଦେଖ, ହେଇଗଲା ଇଟା। ଆଉ ଏଖେନ୍ ଟିକେ ଦେବି ସେମି। ଆଉ ଇଆଡ଼େ କିନି ସବୁ ଜିନିଷ୍ 12 ମାସ୍ ମିଲସି ଲେଖେ, ସବୁ ଜିନିଷ୍ 12 ମାସ୍ ମିଲସି। ଦେଖ, ଏଖେନ୍ ସେମି ବି ମିଲୁଛେ। ଏଖେନ୍ ଆମର୍ ଆଡ଼େ ସେମି ନି ମିଲେ, କିନ୍ତୁ ଇଆଡ଼େ କିନି ପୁରା ଯେତେ ତେତେ ମିଲୁଛେ। ଆଉ ସବୁ ଜିନିଷ୍ ସବୁଟା ସବୁବେଲେ ପାଇପାରବ କହ। ହେନ୍ତା କେନ୍ତା ଚାଷ୍ କରସନ୍ ଯେ କିଏ ଜାନିଛେ। ଆଉ ଇଆଡ଼େ ପାଣିପାଗ ତ ଟିକେ ଅଲଗା ଏ ଆମର୍ ଆଡ଼ର୍ ନେ। ହେନ୍ତା ହେଟା ତ ଅଲଗା ଏ, କିନ୍ତୁ ସବୁ ଜିନିଷ୍ ମିଲି ପାରସି ସବୁବେଲେ। ଅଁଲା ବି ମିଲୁଥିସି 12 ମାସ୍ ବେଲେ। ଦେଖ, କଞ୍ଚା ଅଁଲା ପୁରା ଯେନ୍ତା ମାନେ ନି ଜାନିଥିବେ କିନି, ହେନ୍ତା ଅଁଲା ମିଲୁଥିସି। ଆଉ ମୁଇଁ କଥା ଲାଗତେ ଲାଗତେ ଇଟା ଟିକେ ଭାଜି ଦଉଛେଁ, ଭଲ୍ କରି ମିଶେଇ ଦଉଛେଁ ଅଦା ଲେସୁନ୍ ସାଙ୍ଗେ। ଆଉ ଇଟା କିନି ରଖବ ବେଲେ କିନି କ୍ୟାମେରାକେ ନି ଦିଶେ ବେଲେ ହାତେ କରୁଛେଁ, କାଏଁ କି କୁକର୍ ଟିକେ ଉପର୍ ଅଛେ। ଆଉ ମତେ ଉପର୍ ଆଡ଼େ ଟିକେ ରଖଲେ ଡର୍ ବି ଲାଗୁଥିସି, ବେଲେ ପଡ଼ିଯିବା କହିକିରି। ଆଉ ଦେଖ, 2 ମିନିଟ୍ ଭାଜିଦେଲି ଏନ୍ତା ପୁରା ଭଲ୍ କରି। ଆଉ ତାରପରେ ଶୁଖା ଜିନିଷ୍ ମାନେ ଲଗାବି, ଯେନ୍ ଶୁଖା ମସଲା। ଆଉ ଇଟା ନେଇଛେଁ ମୁଇଁ ଧନିଆ ପାଉଡର। ମୁଇଁ କାଲ୍ ବନେଇଥିଲି, ବହୁତ ବଢ଼ିଆ ମଜା। ଆଉ ଇଟା ଜିରା ପାଉଡର, ଆଉ ଟିକେ ହଲ୍ଦି ଗୁଣ୍ଡା ଦେମା। ଆଉ ଟିକେ ବାଗିର୍ ମିର୍ଚା ଗୁଣ୍ଡା। ଇଟା କଲର୍ ଲାଗି ଆଜକାଲ୍ ମୁଇଁ ୟୁଜ୍ କରିଦଉଛେଁ, MDHର, ଭଲ୍ ଲାଗ୍ସି କଲର୍ ଟିକେ ଆଏବା କହିକିରି। ଆଉ ଇଟାକେ ଭଲ୍ କରି ମିଶେଇ ଦଉଛେଁ ଏନ୍ତା ଶୁଖା ଶୁଖା ପହେଲେ ଇ ତେଲ୍ ସାଙ୍ଗେ, ମାନେ ସେମି ସାଙ୍ଗେ। ଆଉ ତାରପରେ ଏଥିକେ ବାକି ଜିନିଷ୍ ମାନେ ଲଗାବି, ଆଉ ଇ ଗୁଣ୍ଡା ମସଲା ଦେଇକିରି ହିଁ ମୁଇଁ ରାନ୍ଧବି ଖାଲି। ପାତଲଘଣ୍ଟା ଲଗାବି, ବାଇଗଣ ପାତଲଘଣ୍ଟା, ବାଇଗଣ ଥିଲେ ବି ଭଲ୍ ଲାଗ୍ସି, ଆଲୁ ଦେଲେ ବି ଭଲ୍ ଲାଗ୍ସି। ବାକି ବହୁତ ଟିକେ ଥିଲା କିନି, ସେମିଟା ଟିକେ ଖୁବ୍ ଅଧା କେଜି ଲେଖେ ଅଛେ, ହେଥିର୍ ଲାଗି ମୁଇଁ ଥାଉ, ଖାଲି ସେମି ରାନ୍ଧୁ କହେଲି। ଆଉ ନାହେଲେ ବାକି ଯେନ୍ ଆଲୁ ବି ଦେଇଥିତେ ହେଲେ ଭଲ୍ ଲାଗିଥିତା। ଆଉ ଏଖେନ୍ ତାକେ ମୁଇଁ ପାତଲଘଣ୍ଟା ଦେଇଦେବି ଏଖେନ୍। ଆଉ କଞ୍ଚା ମିର୍ଚା। ଆଉ ଇ କଞ୍ଚା ମିର୍ଚାଟା ଜଲବାର୍ ଲାଗି ଏ, ହେଥିର୍ ଲାଗି ପଛେକା ଲଗଉଛେଁ, ଖାଲି ଜଲବା ଟିକେ ତ କହିକିରି। ସେଇଥିରେ ଗୁଣ୍ଡା ମସଲା ଥି ତ କଲର୍ ଆଏବା ଖାଲି। ଆଉ ଏଟାକେ ଭଲ୍ କରି ଏଖେନ୍ ନୁନ୍ ଟିକେ ଦେଇକିରି, ନୁନ୍ ବି ଦେଇଦେବି ଏଖେନ୍, ସରିଗଲା ସବୁ ଯାହା ଯାହା ଦେବାର୍ କଥା। ଆଉ ସ୍ୱାଦ ଅନୁସାରେ ନୁନ୍ ଦେଇକିରି ଏଟାକେ ଭଲ୍ କରି ମିଶେଇ ଦେବି। ଆଉ 2 ମିନିଟ୍ ଲେଖେ ଭାଜି ଦେମା କହ, ଇ ମସଲା ସାଙ୍ଗେ ଇ ସବୁକେ। ଆଉ ତାର୍ ପରେ ପାଏନ୍ ଦେବି ଟିକେ, ବେଲେ ଟିକେ ଭଲ୍ କରି ଭାଜି ଦେସି, ଉପର୍ ତଲ୍ କରିଦେସି, ଯେନ୍ତା ନୁନ୍ ନୁନାଟା ସବୁଆଡ଼େ ଭଲ୍ କରି ଭେଦବା। ଆଉ ଆମେ ହେଲେ ଓଡ଼ିଶା ଯିବାର୍ ଲାଗି ଭାବୁଛୁଁ, ବାକି ଦେଖୁଁ କାଣା ହଉଛେ ଯେ। ଆଉ 2 ମିନିଟ୍ ଏନ୍ତା ଖାପି ଦଉଛେଁ, ତାର୍ ପରେ ପାଏନ୍ ଦେବି, ଯେନ୍ତା ମସଲା ମୁସଲା ଟିକେ ଅବଜର୍ବ ହେଇଯିବ ଭଲ୍ କରି ନୁନ୍ ନୁନାଟା। ତାର୍ ପରେ ଏଥିକେ ପାଏନ୍ ଦେବି କହୁଛେଁ। ଆଉ ଦେଖ, ଟିକେ ଖାପି ଦେଇଥିଲି, ଆଉ ତାର୍ ପରେ ଏଖେନ୍ ଟିକେ ପାତଲଘଣ୍ଟା ବି ସଫ୍ଟ ହେଇଗଲାନ। ହେନ୍ତା ବି ଦୁଇଟା ସିଟି ଦେଇଦେବି, ଦୁଇଟା ହିଁ ସିଟି ଦେବି, ବେଲେ ଭଲ୍ସେ ହେଇଯିବା। ସିଝି ଗଲାନ ଲେଖେ, ଏଇଟା ଦେଖ କେନ୍ତା ଦିଶୁଛେ। ଆଉ ତାର୍ ପରେ ଏଖେନ୍ ଟିକେ ଦେଇଦେବି, ହେଇଗଲା। ସବୁକେ ଟିକେ ଭଲ୍ କରି ଘାଣ୍ଟି ଦଉଛେଁ। ପୁରା ଭଲ୍ କରି ମିଶିଛେ। ଆଉ ଟିକେ ବାଗିର୍ ପାଏନ୍ ଦଉଛେଁ, ବେଶୀ ପାଏନ୍ ନି ଦିଏଁ ଦେଖ। କାଏଁ ଯେ ଇଟା ଝୋଲ୍ କରବାର୍ ନିନ, ଟିକେ ସୁଖା ସୁଖା ଟାଇପ୍‌ର ହେବା। ଟିକେ ଏତ୍କିରେ ତ ଝୋଲ୍ ହେବା ହି ହେବା, ଟିକେ ବାଗିର୍, ହେଥିର୍ ଲାଗି ଟିକେ ବାଗିର୍ ପାଏନ୍ ଦେଲି। ଅଧା ଗିନାନୁ ବି କମ୍ ଥିଲା। ଆଉ ଏଟାକେ ଭଲ୍ କରି ମିଶେଇ ଦଉଛେଁ, ଆଉ ଏଟାକେ ଏଖେନ୍ ଖାପି ଦେବି, ଆଉ ଦୁଇଟା ସିଟି ଟିକେ ହେଇଯିବା ଆରାମସେ। ଆଉ କୁକର୍ ଥି ଟିକେ ହେଟା ଜଲ୍ଦି ଟିକେ ଉସୁରସି, ହେତ୍କି ନୁହଁ, ହେଥିର୍ ଲାଗି ରାନ୍ଧସି କେବେ କେବେ ହଡ଼ବଡ଼ି ହଉଥିଲେ। ଆଉ ଦେଖ, ଟିକେ ଟିକେ ଝୋଲ୍ ଝୋଲ୍ ଦିଶୁଛେ, କିନ୍ତୁ ହେତ୍କି ଝୋଲ୍ ମୁଇଁ କରବାର୍ ଲାଗି ହେତ୍କି ପାଏନ୍ ଦେଇଥିଲି, ମାନେ ଟିକେ ହେ ଟାଇପ୍‌ର ଟିକେ ଥଲଥଲିଆ ହେବା କହିକିରି। ଆଉ ବନିଗଲା। ଆଉ ଦେଖ, ଆଉ ଆମେ ଖାଇ ପିଇ ସାରସୁଁ। ସବୁଦିନେ କେତେ ଭାତ୍ ତୁନ୍ ଆଉ ଅଲଗା ଜିନିଷ୍ ମାନକେ ଦେଖଉଥିବି କହିକିରି ମୁଇଁ ନି ଦେଖାବାର୍। ଖାଇ ପିଇ ସାରସିଁ ଆଉ ଫିର୍ ଆପଣମାନଙ୍କର ସାଙ୍ଗେ କଥା ହେବି। ବହୁତ ବଢ଼ିଆ ଦିଶୁଛେ, ୟମି ବନିଛେ। ହାଇ ଆସି ଯାଉଛେ। ମା ଆଉ ବାବୁ ଶୁଇଛନ୍, ଆଉ ବାବୁକେ ଶୁଉଥିଲି, ବାବୁ ସାଙ୍ଗେ ମୁଇଁ ଢଲଙ୍ଗିଥିଲି। ଆଉ ବାଜିଗଲାନ ଏଖେନ୍ 5। ଆଉ ମତେ କିନ୍ତୁ ଦିପହରେ କେବେ ଝୁମା ନି ଲାଗେ, ବାକି ବାବୁ ସାଙ୍ଗେ ଶୁଇଲା ବେଲେ, ଏନ୍ତା ଧରିକିରି ଶୁଇସି ବେଲେ ଟିକେ ଶୁଇ ହେଇଯିସି, ନି ଶୁଇ ଚେତିଥିଲି ମୁଇଁ। ଆଉ ତାରପରେ ଏଖେନ୍ ବାଜିଲାନ 5, ମୁହଁ କାନ୍ ଟିକେ ଧୁଇ ହେଇକିରି ଆଏସି, ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ମୁଡ୍ କାନ୍ କୁରି ହେଇ ସାରଲି, କାମ୍ କରୁଛନ୍। ଆଉ ଯେନ୍ତା ବି ନିଶତ ଲାଗୁଥାଉ ହେଁ, ମୁଡ୍ କାନ୍ ଟିକେ କୁରି କୁରା ହେବ, ମୁହଁ ମୁହାଁ ଟିକେ ଧୁଇ ହେବ, ହେଲେ ଫ୍ରେଶ୍ ଲାଗ୍ସି। ଆଉ ଦୁଧ୍ ଗରମ କରବି। ଆଉ ଇଟା କିନି ନନ୍ଦିନୀ, ନନ୍ଦିନୀ ଲେଖା ହେଇଛେ। ନନ୍ଦିନୀ ଦୁଧ୍ ଏ, ଆଉ ଇଟା ବେଙ୍ଗଲୋରର ପୁରା ଭଲ୍ ବ୍ରାଣ୍ଡ ଏ। ଆଉ ଇତାର କିନି ଦୁଧ୍, ଦହି, ଚିଜ୍, ବଟର, କେନ୍ସି ବି ଜିନିଷ୍ ନିଅ, ପନିର, ସବୁ ଜିନିଷ୍ ଭଲ୍ ଥିସି। ଆଉ ଇଟା ଗୁଟେ ଇ କଲରର ଆଏସି, ଅରେଞ୍ଜ କଲରର, ଆଉ ଗୁଟେ ଆଏସି ବ୍ଲୁ କଲରର। ବ୍ଲୁ କଲରର କିନି ହେଟା ଚାହା ଚୁଇ ବନାସନ୍ ଦୁକାନ ବାଲା, ଏନ୍ତା ଚାହା ବନାବାର୍ ଲାଗି। ଆଉ ଇଟା ଖାସ୍ କରିକିରି ଛୁଆମାନଙ୍କର ଲାଗି, ଛୁଆମାନେ ପିଇବାର୍ ଲାଗି। ଆଉ ଏଥି କିନି ବହୁତ ମୋଟା ଦୁହି ଥିକେ, ବ୍ଲୁ ଥିକେ ହେଲେ ମୋଟା ସର୍ ପଡସି, ଆଉ ଇ ଗୁରସ୍ ଥି ବି ମୋଟା ସର୍ ପଡସି। ବାବୁ ଶୁଇକିରି ଉଠବା ବୋଇଲେ ପିଇବା, ହେଥିଲାଗି ଟିକେ ଗରମ କରିଦଉଛେଁ। ଗରମ କରିକି ରଖିଦେଇଛି କହ। ଆଉ ଇଟା ମୁଇଁ ନେଇଛେଁ, କାଁ କହେସନ୍ ଏଟାକେ, ବିଟ୍ କହେସନ୍, ଆଉ ସାଲଗମ୍ ବି କହେସନ୍, ଦେଖବ। ଆଉ ଇଟା ବିଟ୍ ରୁଟ୍ ଏ, ଆଉ ଇଟା ମୁଇଁ ଆଜ୍ ବନାବି ଇଥିର୍ ପରଠା, ଆଉ ବହୁତ ବଢ଼ିଆ ଲାଗ୍ସି। ଏଇ ତିନିଟା ଅଛେ, ତିନିଟା ଖୁବ୍ ଦିନ ହେଇଗଲାନ ଇଟା ଆନିଛନ୍ ଯେ, ବୋଇଲେ ବନେଇ ପକାସି କହୁଛେଁ। ଆଉ ବାବୁ ଶୁଇଛେନ, ନିହା ଉଠେ, ବୋଇଲେ ଇ ସବୁ କାମ କରି ପକାଲେ ଗଲା, କାଏଁଯେ କି ହେ ଉଠବା ବୋଇଲେ କିନି ତାକେ ଟିକେ ଧରିକେ ଲାଗ୍ସି। ବୋଇଲେ ଶୁଇଥିସି ବୋଇଲେ ଇ ଶାଗ୍ ତୁନ୍‌ର ଯେତ୍କି ଯାହା ଯେନ୍ଟା କରବାର୍ ଥିସି ପ୍ରିପେୟାର କରି ପକାସି ମୁଇଁ। ଆଉ ଏଟାକେ ଚତରେଇ ପକଉଛେଁ। ଚତରେଇ ଛାଲି ଛଡ଼େଇ ଦଉଛେଁ କହ। ଆଉ ମୋର୍ ବ୍ୟାକ୍ ଆଡ଼େ ଯେନ୍ ଗେଟ୍ ଅଛେ କିନି ବନ୍ଦ ଅଛେ, ହେ ଭିତରେ ତାର୍ ବାପା କାମ କରୁଛନ୍। ଆଉ ସେଟା ତ ଆମର ଆମେ ଶିଶୁ ମା ପୁଅ, ତାର୍ ବାପା ଏଖେନ୍ ଇ ଘରେ ହିଁ ଡେରା ଡାଙ୍ଗେନ୍ ଧରିଛନ୍। ଆଉ ବାବୁ ଶୁଇଛେ ଇଆଡ଼େ ମୋର୍ ଆଗାଡ଼େ ମା ସଙ୍ଗେ, ମା ବି ନିହା ଉଠେ। ଢଲଙ୍ଗିଛେ କହ, ଏଖେନ୍ ତ ବେଲ୍ ବୁଡ଼ଲାନ, ବୋଲେ ଏକା ସାଙ୍ଗେ ବାବୁ ଆଉ କିଛି କାମ ବି ନିନ ବୋଲେ କାଁ କରବା, ବାବୁ ସାଙ୍ଗେ ହିଁ ଢଲଙ୍ଗି ଥିସି। ଆଉ ଏଟାକେ ମୁଇଁ ଏଖେନ୍ କିନି ମାନେ ଟିକେ ବାଗିର୍ ପାଏନ୍ ଦେଇକିରି, ଚୁହ୍ଲାଥି ବସେଇ ଦେଇଛେଁ କଢ଼େଇ ଟିକେ, ଟିକେ ସିଝେଇ ଦେବି। ଆଉ ସିଝଲା ପରେ ଏଟାକେ ଉଲଚିକିରି, ମିକ୍ସି ଜାର୍ ଥିକେ ଏଟା ବାଟ୍‌ବି। ବାଟିକିରି, ବାଟି ଦେଲେ ଭଲ୍ ହେସି। ଆଉ ଯଦି ନି ବାଟେ କହେବ କିନି ବେଲେ, ଯେନ୍ ଘିସ୍ନି ଥିକେ ଘିସି ଦେବ, ଯେନ୍ ଆମେ ନଡ଼ିଆ ଖୁରା ଥି କେନ୍ତା ଖୁରସୁଁ ହେନ୍ତା ଘିସ୍ନି ଥିକେ ଘିସି ଦେବ, ଆଉ ବି ଏନ୍ତା ଡାଇରେକ୍ଟ ବନାଲେ ବି ହେବା। ଆଉ ମୁଇଁ ଟିକେ ଅଦା ଆଉ ମିର୍ଚା ଦେଇ ଦଉଛେଁ। ଆପଣମାନେ ଚାହିଁଲେ ଲେସୁନ୍ ବି ଦେଇପାରବେ। ଆଉ ଏନ୍ତା ଅଦା ଲେସୁନ୍ ଦେଇକିରି ବଢ଼ିଆ ସେ ବାଟି ଦେଇ ପାରବେ। ମୁଇଁ ଖାଲି ମିର୍ଚା ଅଦା ଦଉଛେଁ। ଆଉ ଇଆଡ଼େ ମୁଇଁ ବହରେଇଛେଁ ଥାଲି, ଥାଲି ଥିକେ ଅଟା ଦେବି। ଅଟା ଯେତ୍କି ଆମେ ବନାମୁ ହେ ହିସାବର ଦଉଛେଁ ଗୁଟେ ଗିନା। ଆଉ ତାର୍ପରେ ଏଥିକେ ଏଇଟା ଦେଇଦେଲି ଟିକେ ବାଗିର୍ ଜୁଆନି, ଅଜିଅନ୍ ଯେନ୍ଟାକି କହେସୁଁ। ଆଉ ଏନ୍ତା କ୍ରସ୍ କରିଦଉଛେଁ ହାତେ, ଏନ୍ତା ଟିକେ ରେନ୍ତି ଦେବ ବୋଲେ କିନି ଭଲ୍ ହେସି। ଆଉ ତାର୍ପରେ ନୁନ୍ ଦେଇଦେଲି। ଆଉ ଧନିଆ ପତର୍। ଆଉ ଏଥିକେ ଉଇଲ୍ ବି ଛୋଟ୍ ଛୋଟ୍ କରିକିରି କାଟିକିରି ଦେଲେ ହେବା ଯେ, ମୁଇଁ ଉଇଲ୍ ନି ଦେବାର୍, ଆଉ ଧନିଆ ପତର୍ ଦେଇଦେଲି। ଆଉ ତାର୍ପରେ ଯେନ୍ ବାଟିକିରି ରଖିଛୁ କିନି ଆମେ ଇ ବିଟ୍ ରୁଟ୍, ମିର୍ଚା, ଅଦା, ହେ ତାର୍ ପେଷ୍ଟକେ ଦେଇ ଦଉଛେଁ। ଆଉ ବହୁତ ବଢ଼ିଆ ଲାଗ୍ସି, ଏନ୍ତା କେବେ ବନେଇକିରି ଦେଖବେ। ଟିକେ ଟିକେ ଲଟକିଛେ, ହେଟା ବି ବହରେଇ ପକଉଛେଁ। କାଏଁଯେ ୱେଷ୍ଟ କରବ, ଏଇଟା ବହୁତ ହେଲ୍ଦି ଜିନିଷ୍ ଏ। ଆଉ ଏଇଟା କିନି ନଡ଼ିଆ ଦେଇକିରି ରାନ୍ଧବ ବେଲେ କିନି ବହୁତ ବଢ଼ିଆ ଲାଗ୍ସି। ମୁଇଁ ରାନ୍ଧିଛେଁ, ମୁଇଁ ରେସିପି ଅଛେ, ଆଉ କେବେ ଫେର୍ ସେୟାର କରବି ରହ। ଆଉ ଏଇଟାକେ ଭଲ୍ କରି ମିଶେଇ ଦଉଛେଁ ଏଥିକେ ଅଟା ଥିକେ। ଆଉ ପାଏନ୍ ଏଖେନ୍ ନି ଲଗଉଁ, ପାଏନ୍ ଯେତେବେଲେ ଦରକାର ପଡ଼ବା କିନି ହେତ୍କି ବେଲେ ଲଗାମା। ପହଲେ ଏଇଟାକେ ଚିଟକି ଦଉଁ ଅଟା ସାଙ୍ଗେ, ତାରପରେ ଯଦି ପାଏନ୍ର ଦରକାର ପଡ଼ବା ହେଲେ ପାଏନ୍ ଲଗାମା, ଆଘୁନୁ ପାଏନ୍ ନି ଦେବେ। ଆଉ ଟିକେ ଟିକେ କରିକିରି ପାଏନ୍ ଦେବେ, ନାହେଲେ ଝୋଲ୍ ବି ହେଇଯିବା। ବେଲେ ପହଲେ ଇଟା, ଇଥି ତ ପାଏନ୍ ଅଛେ ଟିକେ, ବେଲେ ହେଥିର୍ଲାଗି ଅଟା ଥି ବେଶୀ ପାଏନ୍ ବି ଦରକାର ନି ପଡ଼େ। ବେଲେ ଇଥି ପହଲେ ଚିଟକି ଦଉଁ, ଆଉ ଯଦି ଫେର୍ ଦରକାର ପଡ଼ବା ହେଲେ ପାଏନ୍ ଦେମା। ଦେଖ, ମୁଇଁ ଟିକେ ଏନ୍ତା ମିଶେଇ ଦଉଛେଁ, ମାନେ ୱେଷ୍ଟ ନି କରେଁ, ହେଇ ପାଏନ୍ ଦଉଛେଁ। ଆଉ ଏଟାକେ ଭଲ୍ କରି ଚିଟକି ଦେବି ଏଖେନ୍। ପୁରା ଯେନ୍ତା ଆମେ ଅଟା ଚିଟକିସୁଁ, ଯେତ୍କି କର୍ ରଖ୍ସୁଁ, ହେ ହିସାବର ହେତ୍କି କର୍ ହିଁ ରଖ୍ମା, ହେତ୍କି ଟାଇଟ୍ କରିକିରି, ମାନେ ଯେନ୍ତା ଆମେ ରୁଟି ବନାଲା ବେଲେ ଯେନ୍ତା ନରମ୍ ଅଟା ଚିଟକିସୁଁ ହେନ୍ତା। ଆଉ ଏଇଟା ଟିକେ ରହିଗଲେ କିନି ନରମ୍ ହେଇଯିବା। ଆଉ ଏଇଟା ହେଇଗଲାନ ଦେଖ। ଆଉ ଏଖେନ୍ ଟିକେ ମୁଇଁ ଟିକେ ବାଗିର୍ ତେଲ୍ ଦେଇଦେବି ଉପରେ। କେନ୍ସି ବି ତେଲ୍, ଏଇଟା ନଡ଼ିଆ ତେଲ୍ ଏ। ଆଉ ସବୁ ତେଲ୍ କିନି ମିକ୍ସ କରିକିରି ଖାଇବାର କଥା, ବଦଲେଇ ବଦଲେଇକିରି। ଟିକେ ବାଗିର୍ ନଡ଼ିଆ ତେଲ୍ ଦେଇଦେଲି, ଆଉ ଟିକେ ଭଲ୍ କରି ଏନ୍ତା ସାନି ଦେବି। ଆଉ ତାରପରେ ଏଇଟା ଟିକେ ବାଗିର୍ ରଖ୍ବି, ନି ରଖ୍ଲେ ବି ଚଲବା, ସାଙ୍ଗେ ସାଙ୍ଗେ ବନାଲେ ବି। ବାକି ଟିକେ ବାଗିର୍ ରଖିଦେବି, କାଏଁଯେ କି ବାବୁ ଉଠଲାନ, ବେଲେ ଟିକେ ଧରସି ଆଉ ତାରପରେ ବନାବି। ଆଉ ଏଇଟା ବସାଉଛେଁ ଚୁହ୍ଲା ଥିକେ ତାୱା। ଆଉ ଟିକେ ବେଲ୍ ହେଇଗଲାନ, ଏଇଟା ମାନେ 10 ମିନିଟ୍ ଲେଖେ ହେଇଗଲା, ତାରପରେ ବନଉଛେଁ। ଆଉ ଯେନ୍ତା ଆମେ ରୁଟି ବନାସୁଁ, ସୁଖା ଗୁଣା ଟିକେ ଦେଇକିରି, ଯେନ୍ତା ଆମେ ରୁଟି ବନାସୁଁ ହେନ୍ତେ ବନାମା। ଯେତ୍କି ବଡ଼୍ ବନାବେ, ଆଉ ଏଇଟା ତେଲ୍ ଦେଇକିରି ବନାମା ପରଠା ଲେଖେ। ପରଠା ଏ କହ, ଏଇଟା ତେଲ୍ ଦେଇକିରି ବନାମା, ସୁଖା ରୁଟି ନି ବନା। ବାକି ରୁଟି ଲେଖେ ତ ବେଲିକ୍ ଲାଗ୍ବା, ଆଉ ଯେନ୍ତା ମନ୍ ଲାଗ୍ବା, ଚାର୍ କୁନିଆ, ତିନ୍ କୁନିଆ, ଗୋଲ୍, ଯେନ୍ତା ମନ୍ ଲାଗ୍ବା ହେନ୍ତା ବନାବେ। ଯେନ୍ତା ବନାଲେ ବି ଏଇଟା ବନବା, ପୁରା ନରମ୍ ଅଛେ ଅଟା। ଯେନ୍ତା ଆମେ ଅଟା ଚିଟକିସୁଁ, ଯେନ୍ତା ରୁଟି ଲାଗି ନର୍ମାଲ୍ ହେନ୍ତେ ହିଁ ଅଛେ। ହେଲେ ଯେନ୍ତା କଲେ ବି ଏଇଟା ବନବା। ଆଉ ଏଇଟା ମୁଇଁ ରଖି ଦଉଛେଁ। ପହିଲେ ବେଲି ପକାସି ଆଉ ତାର୍ ପରେ ଇ କରବି, ଦୁଇ ତିନିଟା ବେଲି ପକାସି ଆଉ ତାର୍ ପରେ ସେକି ବସବି କହୁଛେଁ। ଆଉ ଗୁଟେ ବେଲିକିରି ଦେଖଉଛେଁ, ତାର୍ ପରେ ସେକବି। ଆଉ ଏକଲା ବନାବ ବେଲେ କିନି ହେନ୍ତା ହେସି, ବନଉଥିବ ସେକୁଥିବ ବେଲେ ବି ଏନ୍ତା କରିକି ଲାଗ୍ସି କହ। ତ ଗୁଟେ ଏ କରିଦେବ ଆଉ ଦେଖୁଥିବ, କିନ୍ତୁ ଭିଡିଓ କରଲା ବେଲେ କିନି ନି ହେ। ଟିକେ ଉପର କରିକି ଲାଗ୍ବା ବେଲେ ବେଲାଟା ଦେଖାବ ବେଲେ କିନି ସେକଲାଟା ଦେଖେଇ ନି ହେ, ଆଉ ସେକଲାଟା ଦେଖାବ ବେଲେ ବେଲାଟା ଦେଖେଇ ନି ହେ। ଜଣେ ଯଦି କିଏ କରିଦଉଛେ ବେଲେ ହେଇଯିବା କହ, କିନ୍ତୁ ଏକଲା ନିଜେ କରଲା ବେଲେ ନି ହେ। ଆଉ କେବେ କେବେ ମୁଇଁ କହେସିଁ ତାର୍ ବାପାକେ ଟିକେ ଧରିଦିଅ କହିକିରି, ବାକି ଏଖେନ୍ ତ ତାଙ୍କର୍ ଅଫିସ୍ ଟାଇମ୍ ଏ, ବେଲେ ମତେ ହିଁ କରିକି ଲାଗୁଛେ। ଆଉ ଏଇଟା ଦେଖ, ବେଲି ପକାଲି ଆଉ ଏଇଟା କଢ଼େଇ, ସରି, ତାୱା ଥି ଦେଇଦେଲିନ। ତାୱା ଯେନ୍ତା ନରମ ଗରମ ଥିସି, ନର୍ମାଲ ହେନ୍ତି ଗରମ ରଖବେ। ଆଉ ଟିକେ ସେକି ହେଇଗଲେ ଉଲ୍ଟେଇ ଦେମା। ଯେନ୍ତା ଆମେ ରୁଟି ବନାସୁଁ ହେନ୍ତି ଏ, ଆଉ ଟିକେ ଯେନ୍ତା ପରଠା ରୁଟି ବନାସୁଁ, ଆଉ ଦୁହି ଆଡ଼ୁ ସେକି ହେଇଗଲେ ତେଲ୍ ଟିକେ ଟିକେ ଦେଇକିରି ଉଲ୍ଟେଇ ପୁଲ୍ଟେଇକିରି ହେଲେ ହେଇଗଲା। ଆଉ ଦେଖ, ଟିକେ ଟିକେ ଫୁଲି, ମାନେ ଫୁଲୁଛେ କହ, ଯେନ୍ତା ରୁଟିଟା ଫୁଲସି, ପରଠାଟା ଫୁଲସି ହେନ୍ତା। ଆଉ ଟିକେ ଟିକେ ତେଲ୍ ଦେଇ ଦଉଛେଁ ଦୁହି ସାଇଡ୍ ଥିକେ ଉଲ୍ଟେଇ ପୁଲ୍ଟେଇକିରି। ଆଉ ଏଇଟା ଭଲ୍ କରି ହେଇଗଲାନ, ବଢ଼ିଆ ସେ ପୁଡ଼ିଛେ ଦେଖ, ଏନ୍ତା ପୁଡ଼ଲା ପୁଡ଼ଲା ଦିଶୁଛେ। ଆଉ ଗୁଟେ ଏଇଟା ହେଲ୍ଥି ଏ। ଦେଖ, ବହୁତ ଲୋକ୍ ଏନ୍ତା ଇ ବିଟ୍ରୁଟ୍ର ତୁନ୍ ଖାଇବାର୍ ଲାଗି ପସନ୍ଦ ନି କରନ୍, ବେଲେ ଏନ୍ତା ରୁଟି ଥି ବି ବନେଇକିରି ଆରାମ ସେ ଖାଇ ପାରମା ଆମେ। ଆଉ ହେଇ ତାର୍ ପ୍ରୋଟିନ୍ଟା ପାଇ ପାରମା। ଆଉ ବିଟ୍ରୁଟ୍ଟା ଗୁଟେ ଆମର୍ ଦେହ ଲାଗି ବହୁତ ଭଲ୍ ଜିନିଷ୍ ଏ। ଆଉ ଖାଇବାର୍ ଲାଗି ଟିକେ ପସନ୍ଦ ନି କରନ୍, ବେଲେ ଏନ୍ତା ରୁଟି ଥି ବନେଇଦେବ ହେଲେ କିନି ଜନା ବି ନି ପଡ଼େ, ଆଉ ଆରାମ ସେ ଖାଇଦେବେ। ଆଉ ଛୁଆମାନକେ ତ ବେଶୀ ପସନ୍ଦ। ବାବୁ ତ ରେଡ୍ ମୁନ୍, ରେଡ୍ ମୁନ୍ କହେସି, ରୁଟି ରୁଟାକେ ମୁନ୍ କହେସି, ଗୋଲଟା କହିକିରି। ବେଲେ ରେଡ୍ ମୁନ୍ କହେସି। ଆଉ ଏନ୍ତା ମୁଇଁ ଆଉ ସବୁକେ ସେକି ପକଉଛେଁ। ଆଉ ଦୁହି ଆଡ଼େ ସେକି ହେଇଗଲେ ଏନ୍ତା ତେଲ୍ ଟିକେ ଟିକେ ଦେଇକିରି ଉଲ୍ଟେଇ ପୁଲ୍ଟେଇକିରି ଦେଲେ ହେଇଯିବା। ଆଉ ଦେଖ, ଟିକେ ଟିକେ ଫୁଲୁଛେ, ଆଉ ମାନେ ଏତ୍କି ହିଁ ଫୁଲବା। ଆଉ ଏନ୍ତା ସବୁ ରୁଟି ମୁଇଁ ବନେଇ ପକାଲିନ, ମାନେ ସବୁ ରୁଟିକେ ଏନ୍ତି ହିଁ ବନାବି। ଆଉ ଦେଖ, ଏଇଟା ମୁଇଁ ଥାଲିଥି ରଖିଛେଁ, ଆଉ ଗୁଟେ ଖଣ୍ଡ କରିକିରି ଦେଖଉଛେଁ, ପୁରା ନରମ ଅଛେ। ଆଉ ବହୁତ ବଢ଼ିଆ ବନିଛେ। ମୁଇଁ ଖାଇ ପିଇ ସାରସି, ଆଉ ଫିର୍ କଥା ହେବି। ମୁଇଁ ମୁହଁ ମୁହାଁ ଧୁଇ ସାରଲିନ ଏଖେନ୍ ରାଏତର ଲାଗି। ଆଉ ଦେଖ, ଦୁଧ୍ ବସିଛେ, ଫୁଟୁଛେ। ଏଖେନ୍ ଖାଲି ଗୁରସ୍ ପିଇକିରି ଶୁଇବାରେ। ଆଉ ବାବୁ ବି ପିଇକିରି ଶୁଇ ସାରଲାନ। ମୁହଁକେ ଶୁଖଉଛେଁ, କିଛି ମୁଇଁ ଲଗାଏନି ଏଖେନ୍ ମୁହଁ ଥିକେ, ହେନ୍ତେ ଖାଲି ମୁହଁ ସଫା କରିଦେସି, ଧୁଇ ଦେସି ହେତ୍କି ନ। ଆଉ ରାତି କାଣା ଲଗାବ ନି କେଁ? କିଛି କିଛି ଲଗାସନ୍ ଯେ ଥାଉ, କିଛି ନି ଲଗାଏ ମୁଇଁ। ଆଉ ହସା ଲାଗୁଛେ, ତାର୍ ବାପାକେ ଟିକେ ଆସ ମୋବାଇଲ ଥି କହିଲି ଯେ, ନି, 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 ନି କହୁଛନ୍, ହେଥିର୍ ଲାଗି ହସି ପକଉଛେଁ। ଆଉ ଫେର୍ ଆଜିର ଭିଡିଓକେ ଏତ୍କି ଥି ରଖୁଁ, ଫେର୍ ଭେଟିବି ମୁଇଁ ସକାଲେ ନୂଆ ଭିଡିଓ ସାଙ୍ଗେ। ଏ ବେଟା, ଗୁଡ୍ ନାଇଟ୍ ଟିକେ କହିଦେ। Good night. ହଉ।